ଓଁ ହରି ଶ୍ରୀ ହରି। ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁ ଦେବ ମହେଶ୍ୱର, ଗୁରୁ ସାକ୍ଷାତ ପରଂ ବ୍ରହ୍ମ ତସ୍ମୈ ଶ୍ରୀ ଗୁରବେ ନମଃ। ହରି ହେ। ଶ୍ରୀକୃଷ୍ଣାଖ୍ୟଂ ପରମ ପୁରୁଷ ପୀତଂ କୌଶେୟବସ୍ତ୍ରଂ ସଜଳ ଜଳଦଂ ଶ୍ୟାମଳ ହାସ୍ୟ ବକ୍ରଂ ପୂର୍ଣ୍ଣ ବ୍ରହ୍ମ ସଦୃଢ଼ ନନ୍ଦ ସୁନ ପରେଶଂ ରାଧାକାନ୍ତଂ କମଳନୟନଂ ଚିନ୍ତୟତ ମନ ମେ। ଶ୍ରୀକୃଷ୍ଣଂ କରୁଣା କରୁଣାର୍ଦ୍ଧବଧି ସୁନ୍ଦରଂ ଶ୍ୟାମ କାମଜିତ ପ୍ରସନ୍ନ ବଦନ ବଂଶୀଧର ମୋହନ ଭାଳେ ଚନ୍ଦନ ଇନ୍ଦୁ ବିନ୍ଦୁ କର୍ଣ୍ଣ ସାକୁଣ୍ଡଳଂ ବିଦ୍ୟାଙ୍ଗମ୍ବର ଭୂଷିତଂ ନଟବର ତ୍ରିଲୋକ୍ୟନାଥ ଭଜେ। କଙ୍କାଳୀ କାଳରୂପା କଳ କଳ ସହିତା ଭୈରବୀ ଭୀମାରୂପା ରୁଦ୍ରಂ ରୁଦ୍ରಂ ସଂହିତା ହନ ହନ ଦହନ ପ୍ରେମ ଭୂମି ବିହନ୍ତିତಂ କାଳିକାଖ୍ୟାନ ସିତಂ ହୃଦୟ କାଳକେତି ଗମା କାଲି କାଲି ନମ ନମ। ହରି ହେ ତାରି ତାରି ହେ ତାରି ନାରି ନାନା, ତା ନାରି ତାରି ନାରି ତାରି ନାନା ଗୋ ତାରି ନାରି ନାନା ତା ନାରି ନାନା। ତାରି ତାରି ହେ ତାରି ନାରି ନାନା। ତା ନାରି ତାରି ନାରି ତାରି ନାନା, ତାରି ନାରି ନା ହେ ତା ନାରି ନାନା। ତାରି ତାରି ହେ ତାରି ନାରି ନାନା। ତାରି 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 ନାରି ନା। ତା ନାରି ତାରି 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 ନାନା, ତାରି ତାରି ନାରି ନାନା। ତା ନାରି ନାରି ନା ତାରି ନାରି ନାନା, ତାରି ନାନା, ତାରି ନାନା ହେ। ତାରି ତାରି ନାରି ତାରି ନାନା, ତାରି ନାନା ହେ। ଆହେ ରାଧା ଧବ କୃଷ୍ଣ କେଶବ, ଜୟ ହେ ମୁକୁନ୍ଦ ଜୟ ମାଧବ। ଆହେ ରାଧା ଧବ କୃଷ୍ଣ କେଶବ, ଜୟ ହେ ମୁକୁନ୍ଦ ଜୟ ମାଧବ। ଆରେ ଜୟ କାଶୀବାସୀ ମୋହନ ହରି, ଜୟ କାଶୀବାସୀ ମୋହନ ହରି। ଆରେ ଜୟ ବୈକୁଣ୍ଠ ଜୟ ହେ ବିହାରୀ, ଜୟ ନାରାୟଣ ହରି। ଦେବକୀ ରମଣ ହେ ଚନ୍ଦା ଚରଣ, ନାରାୟଣ ନାରାୟଣ ହେ। ଆଜି ବାରେ କହ ପ୍ରସନ୍ନ ଦୀନବନ୍ଧୁ ହେ। ହରି ହେ ଜୟ ଶ୍ରୀକୃଷ୍ଣ ଡାକ ପଡୁ ପଡୁ, ଆହା ଦ୍ରୌପଦୀ ରଖ ବସ୍ତ୍ର ଫେରୁ ଫେରୁ। ହରି ହେ ଜୟ ଶ୍ରୀକୃଷ୍ଣ ଡାକ ପଡୁ ପଡୁ, ଆହେ ଦ୍ରୌପଦୀ ରଖ ବସ୍ତ୍ର ଫେରୁ ଫେରୁ। ଆହା ଗଜ ରଖିଲ ଜଳେ ବୁଡୁ ବୁଡୁ। ଆହେ ଗଜ ରଖିଲ ଜଲେ ବୁଡୁ ବୁଡୁ, ମୃଗୁଣୀ ରଖ ବନ ପୁଡୁ ପୁଡୁ, ମୋ ଠାରୁ ଆଶା ନ ଛାଡୁ। ଆର୍ ଭରତିଆ ପକ୍ଷୀ ତୁମେ ଥିଲ ରଖି ଚକା ଆଖି, ଚକା ଆଖି ହୋ। ସେ ତ ଶୂନ୍ୟ ମାର୍ଗ ବୁଡୁ ବୁଡୁ ଦୀନବନ୍ଧୁ ହେ। ସଖା, ଆଜି ସର୍ବପ୍ରଥମରେ କାହାକୁ ଡାକଦେଲା, ଆମ ଡାକଟା ଶୁନବେ। ମାକେ ଟିକେ ଡାକମା କା ବୋଛା? ମାକେ ଡାକମା। ହଁ। ମାର ଯେ ଖତକୁଡ଼ା, ବାପର ଯେ ସୁନାମୁଡ଼ା। ମା ଜାନସି ଝିଅର କଥା, ଆର୍ ବାପ ଜାନସି ପୁଅର କଥା। ବାବୁରେ, ଏଇ ସେ ମାଙ୍କର ଚରଣାରବିନ୍ଦରେ ଆମେ ସେବା କରି ଆଗକେ ଯିବାକେ ପଡବା। ନାଇଁ କି ନି? ଆର୍ ଜୟ ଦୁର୍ଗା ଗୋ ଦୁର୍ଗତି ନାଶିନୀ, ଆର୍ ମହିଷାସୁର ନାଶିରୁ ଜନନୀ। ଜୟ ଦୁର୍ଗା ଗୋ ଦୁର୍ଗତି ନାଶିନୀ, ଆର୍ ମହିଷାସୁର ନାଶିରୁ ଜନନୀ। ମାଗୋ ଲାଳ ଜର ଜର ସିନ୍ଦୁର ଚିତା, ମାଗୋ ଲାଳ ଜର ଜର ସିନ୍ଦୁର ଚିତା। କାଳୀ କଙ୍କାଳୀ ଅଭୟ ଅମ୍ବିକା ମା, ଜୟ ମା ହର ଭବାନୀ। ଆରେ ନାମ ବୋହି ଅଛୁ ଶିବାନୀ ରୁଦ୍ରାଣୀ ଭବାନୀ ଗୋ ଭବାନୀ। ମାଗୋ ଘୃଣା କର ମର୍ଦ୍ଦୟିନୀ ଗୋ ଭବାନୀ। ଭଗବତୀ ଗୋ ଭାବେ ଭାବେ ଥିବୁ, ଆର୍ ଭାବିଲା ପଦ ମା ବତାଇ ଦେବୁ। ଆର୍ ଭଗବତୀ ଗୋ ଭାବେ ଭାବେ ଥିବୁ, ଆର୍ ଭାବିଲା ପଦ ମା ବତାଇ ଦେବୁ। ମାଗୋ ଭାବି ଭାବି ପଦ ସେ ସାରଳା ଦାସ, ଆର୍ ଭାବି ଭାବି ପଦ ସେ ସାରଳା ଦାସ। ଇ ଭାରତ କାହାଣୀ କଳେ ପ୍ରକାଶ ଗୋ ଭବେ ବୁଡ଼ାଇଲୁ ଯଶ। ଆଜି ସେଇପରି ଦୟା ମା କରିଥିବୁ ମତେ, ଆଜି ସେଇପରି ଦୟା ଗୋ କରିଥିବୁ ମତେ। ସୁରେଶ୍ୱରୀ ଗୋ ମୋର, ମାହେଶ୍ୱରୀ ଗୋ ମା, ଦକ୍ଷିଣ କାଳୀ ଗୋ ମୋର, ଗ୍ରାମ ଦେବୀଟା ବିପିନର ଅଭିଳାଷ। ସୁରେଶ୍ୱରୀ ଗୋ ମୋର, ମାହେଶ୍ୱରୀ ଗୋ ମା, ଦକ୍ଷିଣ କାଳୀ ଗୋ ଇଟା ବିପିନର ଅଭିଳାଷ। ସଖା, କବି ବାର ସ୍କନ୍ଧ ଭାଗବତ ଗତ ସ୍କନ୍ଧରେ ଏକ ପଦ ଲେଖରେ। କାମଲି ଲେଖରେ। ଆହା ଗୋବିନ୍ଦ ଗୋବିନ୍ଦ ଗୋବିନ୍ଦ, ଆହେ ପଦୁ ବଳୁଛି ମକରନ୍ଦ। ଆହେ ସେ ମକରନ୍ଦ ପାନ କରି ହେଳେ ତରିବେ ବ୍ରଜ ନାରୀ। ସେ ବ୍ରଜ ନାରୀଙ୍କ ପୟରେ ମୋ ମନ ଥାଉ ନିରନ୍ତରେ, ମୋ ମନ ନିରନ୍ତରେ ଥାଉ। ହା କୃଷ୍ଣ ବୋଲି ଜୀବ ଯାଉ, ହା କୃଷ୍ଣ ବୋଲି ଯାଉ ଜୀବ, ଆହା ମତ ଧନ ରାଧା ଧବ। ବାବୁରେ, କବି ବାର ସ୍କନ୍ଧ ଭାଗବତ ଗତ ସ୍କନ୍ଧରେ ଏଇ ପଦ ଲେଖିଛନ୍। ଭକ୍ତିରେ ପ୍ରୀତି ନାହିଁ ଯାର, ସେ କେନେ ପାଇବ ମୋ ପୟର। ଯଦି ଭକ୍ତି ନି ଥିବା, ଭଗବାନକୁ 100ଟା ନଡ଼ିଆ ପିଲେ ବି ନାଇଁ ଶୁନନ୍। ବାବୁରେ, ଭକ୍ତି ଥିବା ବେଲେ ଘରେ ମହାପ୍ରଭୁକେ ଡାକଲେ ବି ଶୁନବେ। ତ ସେନ୍ତା କଥା, ଏଇ ସେ ମାଙ୍କର ଚରଣାରବିନ୍ଦରେ ଆମେ ସେବା କରି ଆଗକେ ଯିବାକେ ପଡବା। ଠିକ ଅଛି। ବାବୁରେ, ଆମର ସେ କୃପା ସିନ୍ଧୁ ଆଜ୍ଞା କି ଯେ ଆସିକିରି ଭାରତ ମୁଦ୍ରା ଅର୍ପଣ କରିଛନ୍ତି, ତାଙ୍କୁ ମା ସୁରେଶ୍ୱରୀ ମା ମାହେଶ୍ୱରୀ ଘଣ୍ଟ ଘରେ ରଖିଥାନ୍ତୁ ଆନନ୍ଦ। ଆଉ ଯେତେ ଆଜ୍ଞା ମାନେ ଆସିକିରି ଭାରତ ମୁଦ୍ରା ଅର୍ପଣ କରିଛନ୍ତି, ତାଙ୍କୁ ମଧ୍ୟ ସେଇ ମା ସୁରେଶ୍ୱରୀ ମା ମାହେଶ୍ୱରୀ ଘଣ୍ଟ ଘରେ ରଖିଥାନ୍ତୁ ଆନନ୍ଦ। ତାଙ୍କ ଚରଣପଦରେ ପୁଷ୍ପ ବୃଷ୍ଟି କରନ୍ତୁ ଆନନ୍ଦ। ଏହିପରି ରାଧାକୃଷ୍ଣଙ୍କର ଚରଣାରବିନ୍ଦରେ ସଦା ସର୍ବଦା ମନ ଧ୍ୟାନ ଦେବା। ଆବେ କବା। ବାବୁରେ, ଏଇ ଶ୍ରୀମାଙ୍କର ଚରଣାରବିନ୍ଦରେ ସେବା କରି ମାକେ ଯିବାକେ ପଡବା। ଠିକ ଅଛେ। ବାବୁରେ, ତାହେଲେ ଡାକବାକେ ପଡବା। ହଁ, ହଁ। ମାତା ଆଦିଶକ୍ତି ମାହେଶ୍ୱରୀ ଗୋ। ମାତା ଆଦିଶକ୍ତି ମାହେଶ୍ୱରୀ ମା। ହେ ତୋର ଗମ୍ଭୀରା ଆଗ ବାହାରି ଆ ବାହାରି। ହେ ତୋର ଗମ୍ଭୀରା ଆଗ ବାହାରି ଆ ବାହାରି। ମାତା ଆଦିଶକ୍ତି ମାହେଶ୍ୱରୀ ଗୋ। ମାତା ଆଦିଶକ୍ତି ମାହେଶ୍ୱରୀ ଗୋ। ମାତା ଆଦିଶକ୍ତି ମାହେଶ୍ୱରୀ ଗୋ। ହେ ତୋର ଗମ୍ଭୀରା ଆଗ ବାହାରି ଆ ବାହାରି। ଗମ୍ଭୀରା ମା ବାହାରି ଆ ବାହାରି। ନୁହେଁ କାତି ମଙ୍ଗଳା, ମର୍ ବେଲକେ କରୁଛୁ ହେଳା। ନୁହେଁ କାତି ମାହେଶ୍ୱରୀ, ମର୍ ବେଲକେ ହେଉଛୁ ଭାରି। ନୁହେଁ କାତି ମଙ୍ଗଳା, ମର୍ ବେଲକେ କରୁଛୁ ହେଳା। ନୁହେଁ କାତି ମାହେଶ୍ୱରୀ, ମର୍ ବେଲକେ ହେଉଛୁ ଭାରି। କୋଡ଼ି ରାଗା ବଞ୍ଚା ମୁଡ଼ିଆ ମାରି ମା। କୋଡ଼ି ରାଗା ବଞ୍ଚା ମୁଡ଼ିଆ ମାରି ଗୋ। ବାବୁରେ, ମା ଶୁନବେ ତ? ହେ ତୋର ଗମ୍ଭୀରା ଆଗ ବାହାରି ଆ ବାହାରି। ଗମ୍ଭୀରା ମା ବାହାରି ଆ ବାହାରି ଗୋ, ଆ ବାହାରି। ବାବୁରେ, ଆମର ସେ ବିପିନ ପବର୍ତ୍ତି ଆଜ୍ଞା ଏବଂ ସେ ଶିଶୁପୁତ୍ର କିଛି ଭାରତ ମୁଦ୍ରା କିମ୍ବା ସେ ଭଉଣୀ ଆସି କିଛି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ତାଙ୍କ ମା ସୁରେଶ୍ୱରୀ ମା ମାହେଶ୍ୱରୀ ଘଣ୍ଟ ଘରେ ରଖିଥାନ୍ତୁ ଆନନ୍ଦ ଦେବାନ। ଏହିପରି ରାଧାକୃଷ୍ଣଙ୍କର ଚରଣାରବିନ୍ଦରେ ସଦା ସର୍ବଦା ମନ ଧ୍ୟାନ ଦେବାନ। ତାଙ୍କର ସହ କୁଟୁମ୍ବେ ସୁଖମୟ ରହିଥାନ୍ତୁ ଆନନ୍ଦ ଦେବାନ। ଏହିପରି ଯଦି ମା ମାଉସୀ ଭାଇ ଭଉଣୀ ତଥା ଦୂର ଦୂରାନ୍ତରୁ ଆସିଥିବା ଦଦା କକା ଭାଇ ଫ୍ରେଣ୍ଡ ମାନେ ତାଙ୍କର ମନସ୍କାମନା ସେଇ ମା ସୁରେଶ୍ୱରୀ ମାହେଶ୍ୱରୀ ଘଣ୍ଟ ଘରେ ମନସ୍କାମନା ପୂର୍ଣ୍ଣ କରନ୍ତୁ ଆନନ୍ଦ ଦେବାନ। ଏହିପରି ରାଧାକୃଷ୍ଣଙ୍କର ଚରଣାରବିନ୍ଦରେ ସଦା ସର୍ବଦା ମନ ଧ୍ୟାନ ଦେବା। ଆଗୋ ତୁଇ ଯଦି ଦୟା ନ କରବୁ ଅଭୟା, ମହତ ଜୀବ ମର୍ସରି ଗୋ ମା। ଅପମାନ ଯଦି ପକାବାର ଥିଲା ଗୋ, ମତେ ଡାକି ଆନଲୁ କାଁ କରି? ତୁଇ ଯଦି ଦୟା ନ କରବୁ ଅଭୟା, ମହତ ଜୀବ ମର୍ସରି ଗୋ ମା। ଅପମାନ ଯଦି ପକାବାର ଥିଲା ଗୋ, ମତେ ଡାକି ଆନଲୁ କାଁ କରି? ଡାକୁଛେଁ ମୁଇଁ ଗୁଲଗୁଲା ଗାଇ ଗୋ। ମା, ଡାକୁଛେଁ ମୁଇଁ ଗୁଲଗୁଲା ଗାଇ ଗୋ। ତୋର ଗମ୍ଭୀରା ଆଗ ବାହାରି ଆ ବାହାରି। ଗମ୍ଭୀରା ମା ବାହାରି ଆ ବାହାରି ଗୋ, ଆ ବାହାରି। ବାବୁରେ, ସଖା, ଏଇ ଲସ୍ ଲସ୍ କରୁଛେ ବୋ। ଭଲ୍ ଲାଗୁଛେ। ଭଲ୍ ଲାଗୁଛେ କି? ବାବୁରେ, ଆର୍ ଗୁଟେ କଥା ଜାନଛ କେଁ? ଆଗ ଛୁଆ କାନ୍ଦୁଥିଲେ ମା କେ ଚାସି, ଲୁହ ପୁଛେ କାନି ଧରି ଗୋ ମା। ଆର୍ ମୋର୍ ଦୁଃଖ ଯଦି ତତେ ନି ଚାଲା, ମତେ ଜନମ କଲୁ କାଁ କରି? ଆରେ ଛୁଆର ଦୁଃଖ ଯଦି ମା କେ ନି ଚାହୁଁଛେ, ମା ଛୁଆ ଜନ୍ମ ନି କରବାର କଥା, କି ସେ ମା ବି ନି ହେବାର କଥା। ବାବୁରେ, ହେନ୍ତା ମୋର୍ ମା କେ କହୁଛେଁ ମୁଇଁ ଆଜି। ଆଗ ଛୁଆ କାନ୍ଦୁଥିଲେ ମା କେ ଚାସି, ଲୁହ ପୁଛେ କାନି ଧରି ଗୋ ମା। ମୋର୍ ଦୁଃଖ ଯଦି ତତେ ନି ଚାଲା, ମତେ ଜନମ କଲୁ କାଁ କରି? ବିପିନ ବଳ କନେ ନଉଲି ଗୋ। ବିପିନ ବଳ କନେ ନଉଲି ମା। ତୋର ଗମ୍ଭୀରା ରୁଆ ଗୋ ମା, ମା ଗୋ ବାହାରି। ଗମ୍ଭୀରା ରୁଆ ଗୋ ବାହାରି, ଆ ବାହାରି ମା, ଆ ବାହାରି। ବାବୁରେ, ମୋର୍ ମା ଶୁନି ପାଇଲେ ମୋର୍ ଦୁଃଖର କଥା। ସେ ମା କିଛି ଭାରତ ମୁଦ୍ରା ଅର୍ପଣ କରିଛନ୍ତି, ତାଙ୍କର ଆଶୀର୍ବାଦ ଆମ ଉପରେ ଧନ ଦେବାର। ଆଉ ସେ ଭଗବତୀ ଶିଶୁପୁତ୍ର କିଛି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ତା ସଙ୍ଗେ ସେ ଆମର ଉପେଶ ଭାଇ ଆସିକିରି କିଛି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ଏଇ ସମସ୍ତ ଦର୍ଶକ ଦର୍ଶିକା ଏବଂ ଯଦି ଭାରତ ମୁଦ୍ରା ଅର୍ପଣ କରୁଛନ୍ତି, ତାଙ୍କୁ ମା ଶ୍ରୀ ଶ୍ରୀ ମା ମାହେଶ୍ୱରୀ ଘଣ୍ଟ ଘରେ ରଖିଥାନ୍ତୁ ଆନନ୍ଦ ଦେବାର, ତାଙ୍କ ଚରଣପଦରେ ପୁଷ୍ପବୃଷ୍ଟି କରନ୍ତୁ ଆନନ୍ଦ ଦେବାର। ବାବୁରେ, ଆଜି ଆମେ ଧୀରେ ଧୀରେ ଆଗକେ ଯିବାକେ ପଡ଼ବା। କେନ୍ତା ପଥରେ ଯିମା? ଧୀରେ ଧୀରେ ଯିମା। ଏ ନବରଙ୍ଗିଆ ନଟବର, ଏମିତ ଘନ କାଲିଆରେ ନବରଙ୍ଗିଆ ନଟବର। ବାବୁରେ, ସଖା, ଏମିତ ଘନ କାଲିଆରେ ନବରଙ୍ଗିଆ ନଟବର। ଆରେ ଦେବକୀ ବୋଲୁଛେ ମୋର ପିଲାରେ, ଯଶୋଦା ବୋଲୁଛେ ମୋର ପିଲା, ଯଶୋଦା ବୋଲୁଛେ ମୋର ପିଲା। ବାବୁରେ, ଦେବକୀ ବୋଲୁଛେ କୃଷ୍ଣ ମୋର ପିଲା, ଆରେ ଯଶୋଦା ବି ବୋଲୁଛେ କୃଷ୍ଣ ମୋର ପିଲା। ହେଲେ କୃଷ୍ଣ କାର ଲାଗି ଜନ୍ମ ହେଇଛେ? ଆରେ ଦେବକୀ ବୋଲୁଛେ ମୋର ପିଲା, ଆରେ ଯଶୋଦା ବୋଲୁଛେ ମୋର ପିଲାରେ, ଯଶୋଦା ବୋଲୁଛେ ମୋର ପିଲା। ହେଲେ ମୁଇଁ କାଁ ଲାଗି ଜନ୍ମ? ହେଲେ ମୁଇଁ ରାଧା ରସିଆରେ ନବରଙ୍ଗିଆ ନଟବର। ବାବୁରେ, ହେଲେ ମୁଇଁ ହେ ରାଧା ଲାଗି ଜନ୍ମ ହେଇଛେ। ହେଲେ ମୁଇଁ ରାଧା ରସିଆରେ ନବରଙ୍ଗିଆ ନଟବର। ଏମିତ ଘନ କାଲିଆ, ମୁଇଁ ତ ଜାମୁ ଡାଲି ଗାରେ ନବରଙ୍ଗିଆ ନଟବର। ବାବୁରେ, ସେ ପଦ୍ମିନୀ ମା ଘରେ ଆସିକି ଯେ ଭାରତ ମୁଦ୍ରା ଅର୍ପଣ କରିଛନ୍ତି, ସେ ମାଙ୍କୁ ରାଧା କୃଷ୍ଣ କୋଟି ପରମୟା ଦେଇଥାନ୍ତୁ ଆନନ୍ଦ ଦେବାର। ତାଙ୍କର ସପରିବାରକୁ ସୁଖମୟରେ ରଖିଥାନ୍ତୁ ଆନନ୍ଦ ଦେବାର। ଦିନଟେ କାଣା ହେଇଛେ? ପ୍ରଭାତ ତୀର୍ଥରେ ଦେବକୀ ବୋଇଲା, ମୋର ପିଲା କଲା କାହ୍ନୁ, ଯଶୋଦା ବୋଲୁଛେ ମୋର ପିଲା କିରେ କେ ନେବ ମୋର ଠାନୁ। ପ୍ରଭାତ ତୀର୍ଥରେ ଦେବକୀ ବୋଇଲା, ମୋର ପିଲା କଲା କାହ୍ନୁ, ଆରେ ଯଶୋଦା ବୋଲୁଛେ ମୋର ପିଲା କିରେ କେ ନେବ ମୋର ଠାନୁ। ଆରେ ଠିକ ସମୟକେ ନାରଦ ଆଇଲେ, ଠିକ ସମୟକେ ନାରଦ ଆଇଲେ ରେ, ଠିକ ସମୟକେ ନାରଦ ଆଇଲେ। ଏସେ ତ ଧବଳ ଝରିଆ ରେ ନବରଙ୍ଗିଆ ନଟବର। ହେ ମୁଇଁ ତ ଘନ କାଲିଆ, ମୁଇଁ ତ ଜାମୁ ଡାଲିଆ, ମୁଇଁ ତ ମଜୁର ଚୁଲି ଗାରେ ନବରଙ୍ଗିଆ ନଟବର। ବାବୁରେ, ପ୍ରଭାତ ତୀର୍ଥ, ପ୍ରଭାତ ନଦୀକେ ଗୁଟେ ତୀର୍ଥ କରାଗଲା। ସେନେ ବାରୁଣାବନ୍ତର, ଦ୍ୱାରିକାର, ଗୋପପୁରର, ମଥୁରାର, ସ୍ୱର୍ଗର ଦେବଗଣ ମଧ୍ୟ ଉପସ୍ଥିତ ଥିଲେ ଯେ ସେ ଜାଗାରେ ମୋର୍ ମା ଦେବକୀ ବି ଅଛେ, ଆର୍ ସେ ଜାଗାରେ ମୋର୍ ମା ଯଶୋଦା ବି ଅଛେ। ଯଶୋଦା ବି ବୋଲୁଛେ କୃଷ୍ଣ ହେଟା ମୋର୍ ପିଲା, ଆର୍ ଦେବକୀ ବୋଲୁଛେ କୃଷ୍ଣ ମୋର୍ ପିଲା। ମୋର୍ ଦୁହି ମା ମାଡ଼ ଲାଗିଗଲେ। ହଁ, ତୁଇ ମୁଇଁ ଦୁଇ ଭାଇ ଘରର। ଯଦି ଘରେ ଗୁଟେ ନ ଚକେଲ ଅଛେ, ଯ ରେ ବାବୁ ଭାଗ କରିକିରି ଖାଅ ବୋଲବା ମା ଯଦି ବୋଲେ, ସେ ବୋଲବା ମୁଇଁ ଖାଇମି ଆର୍ ସେ ବୋଲବା ମୁଇଁ ଖାଇମି ବୋଲେ ଭାଗ କେତେବେଲେକେ ପଟଲା? କୃଷ୍ଣକେ ଦେବକୀ ବୋଲୁଛେ ହେଟା ମୋର୍ ପିଲା, ଯଶୋଦା ବି ବୋଲୁଛେ ମୋର୍ ପିଲା। ମୋର୍ ଦୁହି ମା ମାଡ଼ ହେଇଗଲେ। ବାବୁରେ, ହଁ, ଯେତେବେଲେ ମାଡ଼ ହେଇଗଲେ, ଇ ସମୟକେ ନାରଦ ପହଞ୍ଚି ବୋଲେ, ର, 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 ର। ଏକ୍ଚୁଆଲି କୃଷ୍ଣ କାର ପିଲା ଯେ ପରୀକ୍ଷା କରମା। ତୁମେ କାଁ ହେଲା ଇ ମାଡ଼ ଧର ହଉଛ? କେନ୍ତା କରି ପରୀକ୍ଷା କଲେ? ଆରେ ନାରଦ ବୋଇଲେ, ମୋର୍ କଥା ମାନି ଦୁରିଆ ଦୁରିଆ ରହ। ଆରେ ଦୁରିଆ ନୁ ଯାର୍ କ୍ଷୀର ପିଇବାରେ ସେ ବଲବା ମୋର ପୁଅ। ନାରଦ ବୋଇଲେ, ଦୁହି ମା ଦୁରିଆ ଦୁରିଆ ଥାଇ କରି କୃଷ୍ଣଙ୍କୁ କ୍ଷୀର ପିଅ। ଏକ୍ଚୁଆଲି ଯାର୍ କ୍ଷୀର କୃଷ୍ଣ ନିକେ ପହଞ୍ଚିବା, ତାର୍ ପିଲା ବୋଇଲେ, ହଁ କର, ତୁଇ ମୋର୍ ମା ଦେବକୀ। ହଁ, ବନି, ତୁଇ ମୋର୍ ମା ଦେବକୀ। ଏଇଟା ମୋର୍ ମା ଯଶୋଦା। ଯଶୋଦା। ହେଲା? ହଁ, ହେଲା ଯେ। ହେଲା ତ? ହେଇଛେ। ଆରେ ମୁଇଁ କୃଷ୍ଣ ବୋଲେ ମୁଇଁ ମଝାମଝି ରହେମି ବୋଲ। ଆରେ ନାରଦ ବୋଇଲେ, ମୋର କଥା ମାନି ଦୁରିଆ ଦୁରିଆ ରହ। ଆରେ ଦୁରିଆ ନୁ ଯାର କ୍ଷୀରି ପିଇବାରେ ସେ ବୋଲବା ମୋର ପୁଅ। ଆରେ ଦେବକୀ ପିଆଲା କ୍ଷୀରି ନାଇଁ ଗଲା, ପୁଅ ପୁଅ ବୋଲି କେତେ କହୁଥିଲା, ପୁଅ ପୁଅ ବୋଲି କେତେ କହୁଥିଲା। ହିତାକେ ହେଲା ଅଜୁବାରେ ନବରଙ୍ଗିଆ ନଟବର। ହେମିତ ଘନ କାଲିଆରେ ନବରଙ୍ଗିଆ ନଟବର। ବାବୁରେ, ଯେନ୍ ମା 10 ମାସ 10 ଦିନ ଗର୍ଭେ ଧରିକରି ଜନ୍ମ କରିଛେ, ତାର୍ ସ୍ତନରୁ କ୍ଷୀର ନି ବାହାରଲା। କାଏଁ ଲାଗି? କାଏଁ ଲାଗି? ଗର୍ବ। ଗର୍ବ, ଗର୍ବ। ଆଚ୍ଛା, ଆଚ୍ଛା, ଆଚ୍ଛା। ବାବୁରେ, ହେ ଦୁର୍ଯ୍ୟୋଧନ ଗର୍ବ କଲା ବୋଲି କରି ତାର ଜୀବନ କାଁ ଥିନି ଗଲା? ହଁ, କାଏଁ ଥିଲା? ହେଲେ ଭୀମ ଜଙ୍ଘେ ପିଟିକିରି ମାରିଦେଲା। ହେଁ? ବାବୁରେ, ଅତି ଗର୍ବ ଭଗବାନ କେତେବେଲେ ନାଇଁ ସନ୍। ନାଇଁ ସନ୍, ସତ୍ କଥା। ହେଁ? ହଁ। ତେଣୁ କରି ବାବୁ, ସେ ଗର୍ବ କଲା ବୋଲି କରି କୃଷ୍ଣ ଏନ୍ତା ଛଳନା କରିଦେଲେ ଯେ ତା ସ୍ତନରୁ ଏକ ବୁନ୍ଦା କ୍ଷୀର ନି ବାହାରଲା। ବାବୁରେ, ଯେତେବେଳେ ଏକ ବୁନ୍ଦା କ୍ଷୀର ନି ବାହାରଲା, ଜଣେ ପାଳିତ କରିଥିବା ମା ତା ସ୍ତନରୁ କ୍ଷୀର ବାହାରବା କା? ଜଣେ ଜନ୍ମ କଲା ମା ତା ସ୍ତନରୁ କ୍ଷୀର ନି ବାହାରଲା, ଜଣେ ପାଳିତ କରିଥିବା ମା ତା ସ୍ତନରୁ କ୍ଷୀର ବାହାରବା? ନାଇଁ ବାହାରେ। ରହି ଦହି କରି ଯଶୋଦା କହୁଛେ, ମୋର ପିଲା ବୋଲୁଥିନି, ମୋର କ୍ଷୀରି ହେଲେ ଘିନୁ ଯିବା କେରେ ଲୋ ଘଷା ବିହେନି। ରହି ଦହି କରି ଯଶୋଦା କହୁଛେ, ମୋର ପିଲା ବୋଲୁଥିନି, ମୋର କ୍ଷୀରି ହେଲେ ଘିନୁ ଯିବା କେରେ ଲୋ ଘଷା ମୁଇଁ ହେନି। ଆରେ ପୁଅ ପୁଅ ବୋଲି ସ୍ତନ ଚିପି ଦେଲା, କ୍ଷୀରି ଯାଇ ଚୂଡ଼ା ମୁଛିନି ଗଲା ରେ, କ୍ଷୀରି ଯାଇ ଚୂଡ଼ା ମୁଛିନି ଗଲା। ଯେଥିରେ ପୁଅ ପୁଅ ବୋଲି ସ୍ତନକେ ଚିପି ଦେଇଛେ, କୃଷ୍ଣଙ୍କର ତୁଣ୍ଡରେ ହେଇକରି କ୍ଷୀର ଉଛିଲି ପଡଲା। ସେନ୍ତା ଭାବ ଭରା ମା, ସେନ୍ତା ସ୍ନେହମୟୀ ମା, ସେନ୍ତା ମମତାମୟୀ ମା କେ ବିପିନର ଲଖା ମୁଢ଼ି ଗାରେ ନବରଙ୍ଗିଆ ନଟବର। ହେ ମୁଇଁ ତ ଘନ କାଲିଆ, ମୁଇଁ ତ ଜାମୁ ଡାଲି ଗାରେ ନବରଙ୍ଗିଆ ନଟବର। ବାବୁରେ, ସଖା, ଇଟା ହଉଛେ କଲିଯୁଗ। କଲିଯୁଗ। ସତ୍ କହେଲେ ସତ୍ୟାନାଶ, ହଁ, ହଁ। ଅସତ୍ କଥା କହେବୁ ବୋଲେ ବୈକୁଣ୍ଠେ ବାସ। ବାବୁରେ, ତ ପିଲା, ହଁ। କଥା ଥି ଅଛେ। କାଣା ଅଛେ? ଲନ୍ଫନ୍ଦିଆ ଜାଲମଲିଆ ଟପଟପରିଆ ଚୋର, ଆର୍ ମଧୁଆ ଗଞ୍ଜୁଆ ବେଶର ଯାର ଏନ୍ତା ସୁର। ପିଲାର ତ ଜାନି ଜାନି ହେଇଗଲେନ ବୟସରା, କାଣାକେ ମିଟିଂ କରମା ବସିକିରି ଗାଁ ସାରା। ଛାଡ଼ି ଦେ ଯେନ୍ତା ଚଲୁ। ହେଁ? ବାବୁରେ, ମରଣ କାଳେ ବିପରୀତ ବୁଦ୍ଧି। ଇଟା କେ କହିଥିଲେ? କିଏ କହିଛନ୍? କୃଷ୍ଣ ଦିନଟେ ଦୁର୍ଯ୍ୟୋଧନକେ କହିଥିଲେ। ମରଣ କାଳେ ତୋର ବିପରୀତ ବୁଦ୍ଧି। ଆଚ୍ଛା, ଆଚ୍ଛା। କାଏଥି ଲାଗି? କାଏଥି ଲାଗି? ବାବୁରେ, ଯାଇକରି ସେ ପାନି ଭିତରେ ଲୁକିକରି ଥିଲା ଦୁର୍ଯ୍ୟୋଧନ। ହଁ, ହଁ, ହଁ। ଆରେ ଦୁର୍ଯ୍ୟୋଧନ, ହଁ। ମରଣ କାଳେ ବିପରୀତ ବୁଦ୍ଧି। ଆଚ୍ଛା, ଆଚ୍ଛା, ଆଚ୍ଛା। ହଁ। ଇ ପାନିକେ ଯେନ୍ତି ହାଡ଼ କରି ଦେଇକରି ବସି ଯାଇଛୁ, ହଁ। ମାନେ ବରଫ କରି ଦେଇଥିଲା ସେ ତାର ମନ୍ତ୍ର ବଳରେ। ହଁ, ହଁ। ବାବୁରେ, ତ ସେଥିର୍ ଉଷଟା ଜାନିଥିଲେ କିଏ ଜାଣିଛ? କିଏ? ବାବୁରେ, କୃଷ୍ଣ ଚିନ୍ତା କଲେ, କାଁ ବୋଲେ? ଇ ଦୁର୍ଯ୍ୟୋଧନ କେନ୍ତା କରି ବାହାର କରି ନି ହୁଏ। ହଁ, ହଁ। ସେଥିର ଲାଗି ଯୁଧିଷ୍ଠିର ମହାରାଜକେ କହେଲେ ଯେ ତମେ ତ ମନ୍ତ୍ର ଜାଣିଛ, ପାଣି ମନ୍ତ୍ର, ହଁ। କରିଦିଅ ଯେ ବାହାରବା ବୋଇଲେ। ତ ବାବୁ, ସେନେ କହିଥିଲେ କୃଷ୍ଣ, ମରଣ କାଳେ ବିପରୀତ ବୁଦ୍ଧି। ତୋର ମରବାର ସମିଆ ହେଲେ ନିକା, ତୁଇ ଯେତେ ଭଲ୍ କଥା କହେଲେ ବି ଆର୍ ନି ଲାଗୁ ହୁଏ। କେନ୍ତା ବୋଲେ ତୁଇ ତ ଯିବୁ ବା, ତୁଇ ତ ମରବୁ, ତୋର ମରବାର ସମିଆ ଆଉଛେ। ଆର୍ କେନେ ତତେ ଆମେ ଯେତେ କହେଲେ ହେଲେ ତୁଇ ବୁଝବୁ ସେ କଥାକେ? ବାବୁରେ, ସମଝଦାର ପିଲାକେ ଇଶାରା କାଫି। ନାଇଁ କି ନି? କଥା ଥି ଅଛେ ପରେ। ବାବୁରେ, ଏ ମନ ଜାନିଥା ରେ ଇଟା ମିଛ ମାୟାର ସଂସାର। ଏ ମନ ଜାନିଥା ରେ ଇଟା ଆର୍ ଦୁଇ ଦିନିଆ ଖେଲ ଘର। ମୁଇଁ ମୁଇଁ ବୋଲି ଜଣେ ଦେଖାକି ଖାଉଛୁ, ଭାବୁକା ମାରୁଛୁ ରେ ଫୁଟାନି ମାରୁଛୁ। ବାବୁରେ, ମୁଇଁ ମୁଇଁ ବୋଲି ଜଣେ ଦେଖାଇ ହଉଛୁ, ଭାବୁକା ମାରୁଛୁ। ପିଲା, ମୁଇଁ ନି ବୋଲବୁ କେବେ ବି। ହେ ମୁଇଁ ମୁଇଁ ବୋଲି କରି ନିଘା। ଗୁର ସୁଭଲି ଗଲା ଆର୍ ଘାକେ ଚୁଲିରେ ପଡଲା ଯେ ଖାର ହେଇଗଲା, ହେଟା ବି କେ ନି ସୁର ପାଇଲେ। ସେଟା ଆମର ବାଇଗନ ବାରି ନେଇକିରି ମୋର ବୁଆ ଝିଟି ଦେଲା। ହେନ୍ତା କଥା ଭାବ। ବାବୁରେ, ଗୁର ସୁଭଲିଲା ଯେ କେନେ ପଡଲା? କାଣା ହେଲା? ଆର୍ କୁଆ ଚତୁର ହେଲା ଯେ ହେନ୍ତା କଥା। ବାବୁରେ, ମୁଇଁ ମୁଇଁ ବୋଲି ଯେନ୍ ଦେଖାକି ଖାଉଛୁ, ଭାଉକା ମାରୁଛୁ ରେ ଫୁଟାନି ମାରୁଛୁ। ତୋର ତ ଭାଙ୍ଗିଛି ବାଲାଡ ଗେଲ ଗା, ଗେଲ ଗା, ଗେଲ। ଏ ମନ ଜାନିଥା ରେ ଇଟା ମିଛ ମାୟାର ସଂସାର। ଏ ମନ ଜାନିଥା ରେ ଇଟା ଦୁଇ ଦିନିଆ ଖେଲ ଘର। ଆଜ୍ଞାମାନେ ଆସି କିଛି ଭ୍ରାତ ମୁଦ୍ରା ଅର୍ପଣ କରିଛନ୍ତି। ତାଙ୍କୁ ମା ସୁରେଶ୍ୱରୀ ମା ମାହେଶ୍ୱରୀ ଘଣ୍ଟ ଘରେ ରଖିଥାନ୍ତୁ ନନ୍ଦ। ସେ ଆଜ୍ଞା, ଯେନ୍ ଆଜ୍ଞାମାନଙ୍କୁ ଭ୍ରାତ ମୁଦ୍ରା ଅର୍ପଣ କରୁଛନ୍ତି, ତାଙ୍କୁ ଇ ରାଧାକୃଷ୍ଣ ସଦା ସର୍ବା ସୁଖମୟ ରଖିଥାନ୍ତୁ ନନ୍ଦ। ବାବୁରେ, ମଣିଷ ଜୀବନଟା କେତେ ଦିନ? ଆଜିର ଜୀବନ କାଲକେ ନି। ବାବୁରେ, କଥା ଥି ଅଛେ। ପଣ୍ଡିତମାନେ ଅବିବେକ ହୋଇବେ, ଜ୍ଞାନୀମାନେ ବେଶ୍ୟାପୁର। ପଣ୍ଡିତମାନେ ଅବିବେକ ହୋଇବେ, ଜ୍ଞାନୀମାନେ ବେଶ୍ୟାପୁର। କେହି କାହାରି ଜାତି କୁଳ ନ ମାନିଲେ ହୋଇଲେନି ଏକାକାର। ଇଟା କଲିଯୁଗ। ଏ କଲିଯୁଗରେ ଜାତି ଭେଦ କିଛି ନି ଥାଏ। ତ ବାବୁ, ପଣ୍ଡିତମାନେ ଅବିବେକ ହୋଇବେ, ଯେ ଅତି ପଣ୍ଡିତ ଦେଖେ ହେବା, ତାର ବିବେକଟା ହିଁ ତାହାକେ ଗର୍ବ କରିଦେବା। ଆରେ ପଣ୍ଡିତ ଯେତେବେଲେ ହେବୁ, ଯେତେବେଲେ ପଣ୍ଡିତ ଦେଖଉଥିଲେ ଲୋକ, ଯେ ଯେତେ ପାରଲେ ପଣ୍ଡିତମାନଙ୍କୁ ଦିଅ। ଏଭେ ସେ କାର୍ଡରେ ଲେଖି ଦଉଛନ୍ 501 ଟଙ୍କା। ଦେଖୁଛନ୍। ପଣ୍ଡିତମାନେ ଅବିବେକ ହୋଇବେ, ତାକର ଜ୍ଞାନ ଆର୍ ଜ୍ଞାନ ହେଇ ନି ଥାଏ। ପଣ୍ଡିତମାନେ ଅବିବେକ ହୋଇବେ, ଜ୍ଞାନୀମାନେ ବେଶ୍ୟାପୁର। ଯେ ଅତି ଜ୍ଞାନୀ ଦେଖେ ହେସି, ତାର ବେଶ୍ୟା ପ୍ରକୃତି ଥିସି। ବାବୁରେ, ପଣ୍ଡିତମାନେ ଅବିବେକ ହୋଇବେ, ଜ୍ଞାନୀମାନେ ବେଶ୍ୟାପୁର। ବାବୁରେ, ବାବୁରେ, ଆମର ହର୍ଷି ଦିବା ଆଜ୍ଞା ବେଲପଦର, ହଁ, ହଁ। କିଛି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ହଁ। ତାଙ୍କ ମା ସୁରେଶ୍ୱର ମହେଶ୍ୱରୀ ଘଣ୍ଟ ଘରେ ରଖିଥାନ୍ତୁ ନନ୍ଦେବାର। ହରି ବୋଲ। ତାଙ୍କ ଚଳାପଦରେ ପୁଷ୍ପବୃଷ୍ଟି କରନ୍ତୁ ନନ୍ଦେବାର। ହରି ବୋଲ। ବାବୁରେ, କାହିଁ ଯେ ଜାଣିଛ? କାହିଁ ଯେ? ଏ ମନୁଷ୍ୟ ଜୀବନଟା ଦୁଇ ଦିନ। ହଁ, ହଁ, ହଁ। ଜନ୍ମ ହେମା ଦିନେ ଆର୍ ମରମା ଦିନେ। ଦୁଇ ଦିନ। ଆମେ ଭାବୁଛୁ 80 ବରଷ ଜିଇଗନି। ହଁ, ନାଇଁ ହୋଇପାରେ ବାବୁ। ଆରେ ବାବୁ, 80 ବରଷ ଜିଇଛୁ ନୁହେଁ ସେ। ଶାସ୍ତ୍ର ନିୟମରେ ଜନ୍ମ ହେଲୁ ଗୁଟେ ଦିନ ଆର୍ ମରବୁ ଗୁଟେ ଦିନ। ବାବୁରେ, ଆର୍ ମଣିଷ ଜୀବନରେ ଦୁଇ ଦିନିଆ। ଆରେ ମନୁଆ, ଇ ମାଟିର ପିଣ୍ଡ ଦିନେ ଇ ମାଟି ମିଶି ଯିବା ରେ, ତୁଇ ତ ହେଲୁ ଦୁଇ ଦିନର କୁନୁଆ। ବାବୁରେ, ଇ ମାଟିର ପିଣ୍ଡଟା ମାଟି ହିଁ ମିଶବା। ଜାଣିଛୁ କି ନି? ହେଲେ ଆମେ ଦୁଇ ଦିନର କୁନୁଆ, ସେଟା ଲୋକ ଶୁନି ପାଇବା। ବିବେକ ହରେଇ ଦଉଛନ୍। ହେ ବାବୁରେ, ଦେଖଲା ଜିନିଷ ବି, ଖାଇଲା ଜିନିଷ ବି ଲୋକ ପାସରି ଦଉଛନ୍। ହଁ, ହଁ। ଦେଖି ଦେଖିକିରି ବେଡ଼ା ହଉଛୁ ପରେ ଆଜିକାଲି ବୋ। ବାବୁରେ, ମଣିଷ ଜୀବନରେ ଦୁଇ ଦିନିଆ, ଆରେ ମନୁଆ, ମାଟି ପିଣ୍ଡ ଦିନେ ମାଟି ମିଶି ଯିବା ରେ, ହେବୁ ଦୁଇ ଦିନର କୁନୁଆ। ବିପିନ ବୋଲୁଛେ ଜାନିତା ରେ ମନ, ବୁଝିତା ରେ ମନ, ତୁଇ ଶୁଣୁତା ରେ ମନ। ଏ ଦିନେ ଭାଙ୍ଗି ଯିବା ଲାଜ ଗେଲ ଗା, ଗେଲ ଗା, ଗେଲ। ଏ ମ ଜାନିତା ରେ ଗୀତା ମିଛ ମାୟାର ସଂସାର। ଏ ମ ଜାନିତା ରେ ଗୀତା ଦୁଇ ଦିନିଆ ଖେଲ ଘର। ବାବୁରେ, ଆମର ସେ କୃପା ସିନ୍ଧୁ ଆଜ୍ଞା ଆସି କିଛି ଭାରତ ମୁଦ୍ରା ଅର୍ପଣ କରିଛନ୍ତି। ତାଙ୍କୁ ମା ଶ୍ରୀ ଶ୍ରୀ ମା ମାହେଶ୍ୱରୀ ଘଣ୍ଟ ଘରେ ରଖିଥାନ୍ତୁ ଆନନ୍ଦ। ସେ ଆଜ୍ଞା ମଧ୍ୟ ତାଙ୍କର କଣ୍ଟାକ୍ଟରେ ହିଁ ଆମେ ଏନିକି ଆସିପାରିଛୁ। ଆର୍ ସେ ଆଜ୍ଞାଙ୍କର, ତାଙ୍କର ଯୋଗାଯୋଗରେ ମଧ୍ୟ ଆମେ ଏଇ ପବିତ୍ର ମାଟିକେ ମାଡ଼ି ପାରିଛୁ। ତ ବାବୁ, ତ ସେ ଆଜ୍ଞାକୁ ମା ଶ୍ରୀ ଶ୍ରୀ ମା ମାହେଶ୍ୱରୀ ଘଣ୍ଟ ଘରେ ରଖିଥାନ୍ତୁ ଆନନ୍ଦ। ଆଉ ଏକବାର, ହରି ହେ ବ୍ରଜେନ୍ଦ୍ର ବିହାରୀ ବ୍ରହ୍ମାଣ୍ଡନ, ଆର୍ ଯମ ଭଗ୍ନୀ କୂଳେ ବିଜେ ମୋହନ। ବ୍ରଜେନ୍ଦ୍ର ବିହାରୀ ବ୍ରହ୍ମାଣ୍ଡନ, ଯମ ଭଗ୍ନୀ କୂଳେ ବିଜେ ମୋହନ। ଆହା ବଂଶୀ ଧରି ବସି କଦମ୍ବ ଡାଳେ, ଆଗେ ବଂଶୀ ଧରି ବସି କଦମ୍ବ ଡାଳେ। ଆର୍ ଗୋପୀକୁ ଦେଖିଲେ ଯମୁନା କୂଳେ ଯେ ନିମସ୍ତ୍ରେ କରନ୍ତି ସ୍ନାନ। ରାଧା ରୂପ ଦେଖି କାମେ ହୋଇ ଦୁଃଖୀ ନାରାୟଣ ନାରାୟଣ ହେ। ହରି ବିଚାର କରନ୍ତି ମନ ଶ୍ୟାମ ଘନ ହେ। ବାବୁରେ, ଆଜି ଯମୁନା କୂଳରେ କଦମ୍ବ ମୂଳରେ ମୋର୍ ମାଇକେ ଦେଖିଲା ବେଲେ ମୋର୍ ମନଟା ଠିକ୍ ନାଇନ। କେନ୍ତା ଲାଗୁଛେ? କେନ୍ତା ଲାଗୁଛେ ବୋଲଛ? ହଁ, ହଁ। କେନ୍ତା କେନ୍ତା ଲାଗୁଛେ? ବାଃ, କେନ୍ତା କେନ୍ତା ଲାଗୁଛେ? ମୋର୍ ମୁଡ୍ ଫା କରୁଛେ ଝାଲ, ଦେଇ ଦେଉଛେ ଗାଁ, ଏ ରାଧାର ଚନ୍ଦ୍ର ବଦନ ଝୁଲୁଛେ। ଆଚ୍ଛା, ଆଚ୍ଛା, ଆଚ୍ଛା। ବାବୁରେ, ଆଖି ନେ ଝୁମୁରା, ଲାଗେ ନୁରା ନୁରା ରେ, ଲାଗେ ନୁରା ନୁରା। ବିଲକୁଲ ନାଇଁ ଲାଗବାର ଝୁମୁରା। ଏ ଦେଖିଲେ ବରା ଚୋଖା ଲାଗୁଛେ, ଲାଗୁଛେ, ଲାଗୁଛେ। ଏ ରାଧାର ଚନ୍ଦ୍ର ବଦନ ଝୁଲୁଛେ। ହେନ୍ତା ଲାଗୁଛେ। ବାବୁରେ, ମୁଡ୍ ମୋର୍ ଫା କରୁଛେ ଝାଲ, ଦାଗି ଦେଉଛେ ଗାଁ, ରାଧା ଚନ୍ଦ୍ର ବଦନ ଝୁଲୁଛେ। ମୁଡ୍ ମୋର୍ ଫା କରୁଛେ ଝାଲ, ଦାଗି ଦେଉଛେ ଗାଁ, ରାଧାର ଚନ୍ଦ୍ର ବଦନ ଝୁଲୁଛେ। ଆଖି ନେ ଝୁମୁରା ଲାଗେ ନୁରା ନୁରା ରେ, ଲାଗେ ନୁରା ନୁରା। ଆଖି ନେ ଝୁମୁରା ଲାଗେ ନୁରା ନୁରା ରେ, ଲାଗେ ନୁରା ନୁରା। ଏ ଦେଖି ବରା ଚୋଖା ଲାଗୁଛେ, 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 ରାଧାର ଚନ୍ଦ୍ର ବଦନ ଝୁଲୁଛେ। ମୁଡ୍ ମୋର୍ ଫା କରୁଛେ ଝାଲ, ଦାଗି ଦେଉଛେ ଗାଁ, ଦେଖ ତ ରାଧାର ଚନ୍ଦ୍ର ବଦନ ଝୁଲୁଛେ। ମୋର ମା ତ ଦେଖୁଛେ ଛୋଟ ଯିବନି ଏନ୍ତା ଟିକେ। ହଁ, ହଁ, ହଁ। ମୋର ଟିକେ ଯଦି କାଣା ହେଇଗଲା ବୋଲେ ମୋର ମା କାଁ ହେଇଗଲା ବୋଲସି। ହାୟ, ହାୟ। ଏଁ? ହଁ। ମୋର ମା କାଁ କଲା ଜାନଛ? କାଁ କଲା? ଆରେ, ମୋର ମା ଦେଖାଲା କାହାକେ ଜାନଛ? କାହାକେ ଦେଖାଲା? ଗୁନିଆ ଗୁଟେକେ। ଓହୋ, ହୋ, କାଁ? ହଁ। ଗୁନିଆ? ଆମର ଗୋପପୁରେ ଗୁନିଆ ଗୁଟେକେ ଦେଖାଲା। ହଁ, ହଁ। ଆରେ ଗାଁର ଗୁନିଆ ବଲା ଇଟା ପଙ୍ଗା ନଶା ହେଇଛେ। ଆଚ୍ଛା, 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 ଆଚ୍ଛା। ମୋର ମାର ଜୀବନ ଆର୍ ଛାଡ଼ି ଯାତା ନି। ହେଲେ ମୋର ବୁଆ ସହି ନି ପାରଲା। କାଁ ବୋଲା? ମୋର ବୁଆ ବୈଦକେ ଦେଖାଲେ ଯେନ୍ତା ହେମେଲିଆ ହେଇଛେ। ହେମେଲିଆ ନାଇଁ ହୋ, ମ୍ୟାଲେରିଆ ବୋଲବ। ଏ ହେ, ଠିକ କହିଲେ ରେ ବାପର ପୁଅ। ହଁ, ହଁ, ହଁ। ଯେ ବାବୁରେ, ମୁଇଁ ମ୍ୟାଲେରିଆ, ହେମେଲିଆ, ମୁଇଁ ନି ଜାନେ ହୋ। ଛୁଆ ଲୋକ। ଛୁଆ ଲୋକ କିନି। ବାବୁରେ, ଆରେ ଗାଁର ଗୁନିଆ ବଲା ଇଟା ପଙ୍ଗା ନଶା ହେଇଛେ। ଆର୍ ବୈଦକେ ଦେଖାନୁ ଯେନ୍ତା ମ୍ୟାଲେରିଆ ବଢ଼ିଛେ। କେନକେ ଯିମି କାଁ କରମି, କେନକେ ଯିମି କାଁ କରମି, କେନକେ ଯିମି କାଁ କରମି। ଆର୍ କେନକେ ଯିମି କାଁ କରମି, କେନକେ ଯିମି କାଁ କରମି, କେନକେ ଯିମି କାଁ କରମି। ଏ ବୁଦ୍ଧି ମୋର ନାଇଁ ଦିଶୁଛେ, ଦିଶୁଛେ। ରାଧାର ଚନ୍ଦନ ବଦନ ଝୁଲୁଛେ। ମୋର ବାପା କରୁଛେ ଚାଲ ଦାଗି ଦେଉଛେ ଗା। ଦେଖ ତ ରାଧାର ଚନ୍ଦନ ବଦନ ଝୁଲୁଛେ। ବାବୁରେ, ଏ ପ୍ରକାର ମତେ ହେଲା ବେଲୁ ମୋର ମାଇକେ କେନ୍ତା କଲେ ପାଇ ପାରମି, ସେଇ ଉପାୟ ଟିକେ ବତ ବତେ। ବାବୁରେ, ତ ମୋର ମାଇକେ କେନ୍ତା କଲେ ପାଇ ପାରମି, ସେଇ କଥା ମତେ ଟିକେ କହ। ଏ ବାବୁ। ହଁ। ହେଟା ଆମର ଦ୍ୱାରା ନାଇଁ ହେଇପାରେ ବାବୁ। କାର ଦ୍ୱାରା ହେବା? ହେଟା ସେ ଦୂତୀ ସଜନୀ ଡାକ। ଆମର ଦୂତୀ? ହଁ। ଗୋପପୁର ତ? ସେ ଉଦ୍ଧବର ମା କେ। ଉଦ୍ଧବର ମା। ହଁ, ହଁ। ହେ ତ ଆମର କଥା ନାଇଁ କାଟବାର କେବେ। ତାହେଲେ ଦୂତୀକେ ଡାକ ଦେମା। ଡାକି ଦିଅ। ଦୂତୀକେ ଡାକି ଦେଲେ ଆସବେ? ସତେ ଆସବେ? ହଁ, ହଁ। ଆସ ଗୋ, ହେ ଆସ, ଆସ ଗୋ, ଆସ, ଆସ ମୋର ଦୂତୀ। ଆଜି ଯମୁନା କୂଳରେ ଯାହା ଘଟିଛେ ରେ, ଯାହା ଘଟିଗଲା। ଆଜି ଯମୁନା କୂଳରେ ଯାହା ଘଟିଗଲା ଗୋ, ଯାହା ଘଟିଗଲା। ବାବୁରେ, ମୁଇଁ ତ ହେତେ ଦେଲେ ଭରମି ଦେଉଛେ ରାତି ଗୋ। ନେ କହନ ସଖା, ଭରମି କରି ଢାହେ ଖଟେ ପଡ଼ସି। ତଲୁ ଖଟେ ପଡ଼ସି। ହଁ। ତଲେ ଶୁଇଥିସି। ଆର୍ ମାର୍ ଭରମି ଦେନି ବେଲେ ବିଲା ଖଟକେ ପଲେଇ ଯାଏସି। ହୟ, ହୟ। ବାବୁରେ, ମୁଇଁ ତ ଭରମି ଦେନି ରାତି ସପନା ଗାଛି ଗୋ। ଆସ ଗୋ, ଆସ, ଆସ ଗୋ, ଆସ, ଆସ ମୋର ଦୂତୀ। ବାବୁରେ, ଆର୍ ଯମୁନା କୂଳରେ ଯାହା ଘଟିଛେ ଗୋ, ଯାହା ଘଟିଗଲା। ଯମୁନା କୂଳରେ ଯାହା ଘଟିଗଲା ରେ, ଯାହା ଘଟିଗଲା। ମୁଇଁ ତ ହେତେ ଦେଲେ ଭରମି ଦେଉଛେ ରାତି ଗୋ। ମୁଇଁ ତ ହେତେ ଦେଲେ ଭରମି ଦେଉଛେ ରାତି। ଆସ ଗୋ, ଆସ, ଆସ ଗୋ, ଆସ, ଆସ ରେ, ଆସ, ଆସ ମୋର ଦୂତୀ। ହେ ବାବୁରେ, କାଣା ହେଇଛେ ଜାନଛ? କାଣା ହେଇଛେ? ଆରେ ଧାଜକରୀରେ କଲି ଅଟା ଗୋ, ମତେ ଦେଖି କାଣା ଭାବୁଥା ରେ, ଦେଖି ମୁଲୁର ମୁଲୁର ହସୁଥା। ଏ ପାରିଥିଲା ଯେ ଢଲିଆ ଖୁସା ଗୋ, ଗୁଲାପ ଫୁଲଟା ବେଟି ଲାଗୁଥା ରେ, ପତ୍ରୀ ମାଲି ତାର ଚଲ କରୁଥା। ତାର ବିନା ଧନ ନାଇଁ ବୁଝେ ମନ ଗୋ, ନାଇଁ ବୁଝେ ମନ। ତାର ବିନା ଧନ ନାଇଁ ବୁଝେ ମନ ଗୋ, ନାଇଁ ବୁଝେ ମନ। ହେ ଯଦି ହଁ କରତା ବଲା, ତାର ଘରେ ମୁଇଁ ହଲିଆ ରହେତି ଗୋ। ହେ ଯଦି ହଁ କରତା ବଲେ ମୁଇଁ ତାକେ ରାନୀ ବନାତି। ହଁ। ନାଇଁ, ନାଇଁ, ତାହାକେ ବୁଝେ। ହେ ଯଦି ହଁ କରତା ବଲେ ମୁଇଁ ରାନୀ ବନାତି ଗୋ। ଆସ ଗୋ, ଆସ, ଆସ ଗୋ, ଆସ, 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 ଆସ ମୋର ଦୂତୀ। ବାବୁରେ, ଆଗ ସାଙ୍ଗ ସାଥିର ଭାରି ରେ ଥାଗି ଗୋ, ମୁଲକି ହସେ ମୋର ରାଧିକା ଲାଗି ରେ, ଭାବୁଛେ କାଁ ମୋର କର୍ମେ ନାଇଁ। ଆସ ଦୂତୀ ଗୋ ଆନବ ଯାଗି ରେ, ନାଇଁ ହେଲେ ମୁଇଁ ନାଇଁ ପାରେ ରଖି ଗୋ, କାହାକେ କହେମି କଥା ଯାଇ। ଉଗ୍ରସେନ ବସି ଗୋ, ଉଗ୍ରସେନ ବସି ରେ, ଉଗ୍ରସେନ ବସି। ଉଗ୍ରସେନ ବସି ଗୋ, ଉଗ୍ରସେନ ବସି ରେ, ଉଗ୍ରସେନ ବସି। ଏ ଧନ ଉଗ୍ରସେନ ବସି ଭାବୁଛେ ରାତି ଗୋ। ଆରେ ଆସ ଗୋ, ଆସ, ଆସ ଗୋ, ଆସ, ଆସ ମୋର ଦୂତୀ। ବାବୁରେ, ଏନ୍ତା କରି ଯେତେ ଡାକଲେ ବି ନାଇଁ ଆସ। ଟିକେ ଭଡ଼ ଭଡ଼େ କେ ଡାକ ଯେ। ତଡ଼ ବଡ଼େ ଗଲେ ଏବେ। କାଣା ହେଇ ଗଲା ଦୂତୀ କେ ମୋର, କାଣା ହେଇ ଗଲା? ବାବୁରେ, ଆରେ ପହେଲା ପହେଲା ଡାକୁଥିନି ଯେ, ଦୌଡ଼ି ଆସୁଥିଲା, ଦୌଡ଼ି ଆସୁଥିଲା। ଆରେ ଦୁଇ ନମ୍ବର ଥର ଡାକଲି ଯେ, କଦମ ତଲକେ ଆଲା, କଦମ ତଲକେ ଆଲା। ଇହାଦେ କୁଲି ଯାଇକି ଦେଖିଲେ ଏ ବଡ଼ା ଇଗ୍ନୋର ମାଇଲା। ଯେତେ କଲ୍ କଲେ, ମେସେଜ କଲେ, ଦୂତୀ ରିପ୍ଲାଏ ନାଇଁ ଦେଲା। କାଣା ହେଇ ଗଲା ଦୂତୀ କେ ମୋର, କାଣା ହେଇ ଗଲା? ବାବୁରେ, ଆରେ ପହେଲା ପହେଲା ଡାକୁଥିନି ଯେ, ଦୌଡ଼ି ଆଉଥିଲା, ଦୌଡ଼ି ଆଉଥିଲା। ଦୁଇ ନମ୍ବର ଥର ଡାକଲି ଯେ, କଦମ ତଲକେ ଆଲା, କଦମ ତଲକେ ଆଲା। ଇହାଦେ କୁଲି ଯାଇକି ଦେଖିଲେ, ଇହାଦେ କୁଲି ଯାଇକି ଦେଖିଲେ, ଏ ବଡ଼ା ଇଗ୍ନୋର ମାଇଲା। ଯେତେ କଲ୍ କଲେ, ମେସେଜ କଲେ, ରିପ୍ଲାଏ ନାଇଁ ଦେଲା। କାଣା ହେଇ ଗଲା ଦୂତୀ କେ ମୋର, କାଣା ହେଇ ଗଲା? କାଣା ହେଇ ଗଲା? କାଣା ହେଇ ଗଲା? ଏ କାଣା ହେଇ ଗଲା ଦୂତୀ କେ ମୋର, କାଣା ହେଇ ଗଲା? ବାବୁରେ, ଦୂତୀ ଘରେ ସବୁ ମନୁ ହେନ୍ତା କରସନ୍, ଆର୍ ଆମର୍ ଡାକ୍ ନାଇଁ ଶୁନବାର୍। ଆରେ ବାବୁ ସୁନା ବୋଲି କହି କହି କରି, ଇ ସଜନୀ ରେ ସଜନୀ। ଆରେ ମଉକା ଦେଖି ମୋର ଫାଇଦା ଉଠାଲା। ହଁ, ହଁ। ରାନୀ କରି ଯେତେ ରଖିଥିଲି ଦୂତୀକା, ଯତନ ଥି ରେ ଯତନ ଥି। ଆରେ ଦୁହି ଗାଲେ ଚୁନା ଲଗେଇ ଦେଲା। ହେନ୍ତା କରୁଛେ। ହଁ, ହଁ। ଏ ଦେଖୁଲି, ଡାକି ଦେଖିଲେ, ଏ ଦେଖୁଲି, ଯେନେ ଡାକିଲେ, ବିଲକୁଲ ନାଇଁ ତ ଗଲା। ଯେତେ କଲ୍ କଲେ, ମେସେଜ କଲେ, ରିପ୍ଲାଏ ନାଇଁ ଦେଲା। କାନା ହେଇଗଲା ଦୂତୀ କେ ମୋର୍, କାନା ହେଇଗଲା। ଏ କାନା ହେଇଗଲା, କାନା ହେଇଗଲା, କାନା ହେଇଗଲା ଦୂତୀ କେ ମୋର୍, କାନା ହେଇଗଲା। ଏ କାନା ହେଇଗଲା ଦୂତୀ କେ ମୋର୍, କାନା ହେଇଗଲା। ବାବୁରେ, ଆର୍ ଆସର କପାଳ ଦୂତୀ କା ନାରୀ, ଆର୍ ସ୍ୱର୍ଗର ନାରଦ ଥିଲେ ଯେପରି। ଆଗ ସ୍ୱର୍ଗ ଭଲ ମନ୍ଦ ତାଙ୍କୁ ଜଣା, ଆ ସ୍ୱର୍ଗ ଭଲ ମନ୍ଦ ତାଙ୍କୁ ଜଣା। ଗୋପର ବାରତା ଜାଣିଛ ସିନା ଗୋ ଶତ୍ରୁ ହେଲା କାମ ବାଣୀ। ଆର୍ ବହନରେ ଆଶା ଦୂତୀ ଚତୁରୀ, ଦୂତୀ ଚତୁରୀ, ଦୂତୀ ଚତୁରୀ। ମତେ ଅନଙ୍ଗ ହେଲା ଭଗାରୀ ଦୂତୀ ଚତୁରୀ। ସଖା, ଯଦି ଦୂତୀ ଘରେ ଆସବେ, ତମେ କିଏ ଗୁଟେ ଡାକୁଥିଲା ବୋଲେ କାଁ ବୋଲବେ ଜାନଛ? କାଁ ବୋଲବେ? ତମର ଗୋପପୁର ସେଇ ଚୁଲବୁଲି। ହଁ, ହଁ, ହଁ। ସେ ଚୁଲବୁଲିକେ କହେବ। ଚୁଲବୁଲି। ଗୋପପୁର ସମର କୁନୁ ମୁନୁ, ହଁ, ହଁ। ସୁରୁ ବାବୁ, ହଁ। ବାଘ ଚୁଲିଆ, ମଜୁର ଚୁଲିଆ, ଆଚ୍ଛା, ଆଚ୍ଛା। ତୁମର ସେ ବଇଁଶୀ ଫୁର ଫୁର ଫୁକୁ, ହଁ, ହଁ। ସେ ବାବୁ ଡାକୁଥିଲେ ବୋଲବ। क्या बात! ନାଇଁ କି? ହଁ। ଆରେ ଯାଇ ଫୁଲ ରେ, ଯାଇ ଫୁଲ, ଆରେ ଥାଳିରେ ଭାଙ୍ଗିଲି ପାନ, ଥାଳିରେ ଭାଙ୍ଗିଲି ପାନ, ଯାଇ ଫୁଲ ଥାଳିରେ ଭାଙ୍ଗିଲି ପାନ। ଆରେ ଯାଇ ଫୁଲ ରେ, ଯାଇ ଫୁଲ ଥାଳିରେ ଭାଙ୍ଗିଲି ପାନ। ସତେ ଯାଇ ଫୁଲ ଥାଳିରେ ଭାଙ୍ଗିଲି ପାନ। ରାଧାର ଲାଗି ମନ କା ଛନ ଛନ, ରାଧାର ଲାଗି ମନ କା ଛନ ଛନ। ଯାଇ ଫୁଲରେ, ସତେ ଯାଇ ଫୁଲ ସମିଆ ବିତି ଗଲାନ। ଆହା ଯାଇ ଫୁଲ ସମିଆ ବିତି ଗଲାନ। ଆରେ ମୋର୍ ଧନ ହଳଦିଆ ମୁନା, ଆରେ ମୋର୍ ଧନ ହଳଦିଆ ମୁନା, ଯାଇ ଫୁଲରେ, ଯାଇ ଫୁଲ ଦେତେ, ଆରେ ଦେଲେ ଦେମି ଯୁଡ଼େ ଚୁମା। ଆରେ ସତ ଯାଇ ଫୁଲ ଦେତ କେ ଯୁଡ଼େ ଚୁମା। ଆରେ ମୋର୍ ଧନ ହଳଦିଆ ଜନ, ଆରେ ମୋର୍ ଧନ ହଳଦିଆ ଜନ, ଯାଇ ଫୁଲରେ ରାତି ଭେଟୁଛେ ସପନ। ସତ ଯାଇ ଫୁଲ ରାତି ଭେଟୁଛେ ସପନ। ଆରେ ମୋର୍ ଧନ କୁହିଲା ଛତି, ଆରେ ମୋର୍ ଧନ କୁହିଲା ଛତି, ଧନ ମାଳିରେ ଭର୍ମି ଥିନି ଗଲା ରାତି। ତମକୁ ଗୋ ସୁନା ଭର୍ମି ଥିନି ଗଲା ରାତି। ଆରେ ମୋର୍ ଧନ ପୁଚୁଡ଼ି ସେମି, ଆରେ ମୋର୍ ଧନ ପୁଚୁଡ଼ି ସେମି, ଯାଇ ଫୁଲରେ ବିହା ହେଲେ ତୋତେ ହେମି। ସତ ଯାଇ ଫୁଲ ବିହା ହେଲେ ତୋତେ ହେମି। ସତ ଯାଇ ଫୁଲ ବିହା ହେଲେ ତୋତେ ହେମି। ଆରେ ମୋର୍ ଧନ କୁହା ବାଗନ, ଆରେ ମୋର୍ ଧନ କୁହା ବାଗନ, ଯାଇ ଫୁଲରେ ମତେ ନାଇଁ ଗାଲି ଦେବନ। ସତ ଯାଇ ଫୁଲ ମତେ ନାଇଁ ଗାଲି ଦେବନ। ମତେ କହୁଛ ବୋଲି ନାଇଁ ଦେବ ଗାଲି। ମତେ କହୁଛ ବୋଲି ନାଇଁ ଦେବ ଗାଲି। ଗାଲି ଦେଲେ ଦେବ ହୋ ତମେ ପଛେ ପଛେ କଥୁ ଖାଉଥିବ ଗିଲି ଗିଲି। କଥୁ। ବାବୁରେ, ଆରେ ମତେ କହୁଛ ବୋଲି ନାଇଁ ଦେବ ଗାଲି। ଆରେ ମତେ କହୁଛ ବୋଲି ନାଇଁ ଦେବ ଗାଲି। ଯାଇ ଫୁଲରେ ପଛେ ମରୁଥିବ ଭାଲି। ସତ ଯାଇ ଫୁଲ ପଛେ ମରୁଥିବ ଭାଲି। କାତେ ଗୋ ମାମୁଁ? ହଏ କି କଳାକାହ୍ନୁ ବାପା, ତୁମେ ମତେ ଡାକ ଦେଲେ? ହଁ ସଜନ, ମୁଇଁ ଡାକ ଦଉଥିଲି। ମା ଗୋ, ମୁଇଁ ଅଲଗା କିଏ ବୋଲି ଦେଖିରି ଚମକି ଦେଇଥିଲି ନ, ଦେଖ ତ। ଅଲଗା କିଏ ଆର୍ ଡାକ ଦେବା ଗୋ? ହେନ୍ତା ହେଲେ ତୁମର ଜଣେ ବି କାମ ଅଛେ ବା, ମତେ ଖୁଲି ଖୁଲା କରି କହ। ହେଁ? ହଁ, ଖୁଲି ଖୁଲା କରି କହିଦେବ। ଆରେ କପଡ଼ା ଲତା ନୁହେଁ ସେ। ମାଲା ରେ ମା। ମନର କଥା ଖୁଲି କରି କହ ବୁଝ। ଆତ୍ମାରେ ଯେନ୍ଟା ଭାବିଛ ବଇନି। ହେନ୍ତା ନି ମାମୁଁ ଗୋ, ଏ। ହେ କାଏଁ ହେଲା ଯେ କଳାକାହ୍ନୁ? ହେ କାଏଁ ହେଲା ଯେ କଳାକାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଏଁ ହେଲା ଯେ କଳାକାହ୍ନୁ? ମାମୁଁ ଗୋ, ଏ, ଆଖି ଦୁଇଟାକେ ରେଥି ରେଥି, ଆଖି ଦୁଇଟାକେ ରେଥି ରେଥି, ହେ ରସ ରସ କାନ୍ଦୁଛୁ, କାନ୍ଦୁଛୁ, କାନ୍ଦୁଛୁ ବା କାନ୍ଦୁଛୁ। କାଏଁ ହେଲା ଯେ କଳାକାହ୍ନୁ? ହଁ। ବିଚରାର ଭିତରେ ଭିତରେ ହୁର୍ଦ କୁଟି ହେଇଯାଉଛେ। ମାମୁଁ ଗୋ, ଏ, ହେ କାଏଁ ହେଲା ଯେ କଳାକାହ୍ନୁ? ହେ କାଏଁ ହେଲା ଯେ କଳାକାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଏଁ ହେଲା ଯେ କଳାକାହ୍ନୁ? ଆଖି ଦୁଇଟାକେ ରେଥି ରେଥି, ଆଖି ଦୁଇଟାକେ ରେଥି ରେଥି, ହେ ରସ ରସ କାନ୍ଦୁଛୁ, କାନ୍ଦୁଛୁ, କାନ୍ଦୁଛୁ ବା କାନ୍ଦୁଛୁ। କାଏଁ ହେଲା ଯେ କଳାକାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଏଁ ହେଲା ଯେ କଳାକାହ୍ନୁ? ବାବୁରେ, ଆମର ସେ ନିହାତ ଶିଶୁପୁତ୍ରୀଙ୍କୁ ରାଧାକୃଷ୍ଣ କୋଟି ପ୍ରମାୟ ଦେଇ ଧାନ ଦେବା। ହରି ବୋଲ। ଧନ ଜନକ ବଳ ହୋଇ ପରିପୂର୍ଣ୍ଣ କରନ୍ତୁ ଦେବା। ସେହି ମା ସରସ୍ୱତୀ ମା ବିଦ୍ୟାଦାତ୍ରୀ ବିଦ୍ୟା ବୁଦ୍ଧିରେ ଆଘନି ଅନ୍ତଣ ଦେବା। ତାଙ୍କର ସର୍ବମଙ୍ଗଳ କରନ୍ତୁ ଦେବା। ଅଭିଗବାନ। ଆଗୋ ମାମୁଁ ଗୋ, ଏ, ହି ପିଲାର କଥାବାର୍ତ୍ତା ଦେଖ ତ ଗୋ ମାମୁଁ, କେନ୍ତା ହେଇଛେ ବୋଲି ଝାଉଁଲି ପଡୁଛେ ବୋଲୁଛେ। ଆଗୋ ଛନେ, କାଁ ହେଲା ଇଏ କହୁଛେ ଜାନିଛୁ? ମାମୁଁ ଗୋ, ଏ, ଆଗୋ ଛନେ ଉଠି ଛନେ ବସୁ, ଛନେ କାନ୍ଦି ଛନେ ହସୁ। ଏ ଛନେ ଉଠି ଛନେ ବସୁ, ଛନେ ହସି ଛନେ କାନ୍ଦୁ। ଆର୍ ଚେତା ଶୂନ୍ୟ ହେଲା ପରି ବଟ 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 ଦେଖୁଛୁ, ଦେଖୁଛୁ ବା ଦେଖୁଛୁ। କାଏଁ ହେଲା ଯେ କଳାକାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଏଁ ହେଲା ଯେ କଳାକାହ୍ନୁ? ନାଗା ବାବୁ ଗା। ତୁଇ କାରେ କଲିଆ ଢୁସେ? ଆରେ। ମୁଇଁ ବାବୁ ତତେ ବଲ ଦେଇଥିଲି ନ। ବାବୁ ମାନଙ୍କର ମେଛା ନାଇଁ ରେ। ଆର୍ ପିଲାମାନଙ୍କର ମେଛା। ମେଛା ଦେଖୁଛୁ ତ? ହେନ୍ତା ନାଇଁ ମାମୁଁ ଗୋ, ଏ, ଆଗ ପଡି ଅଛି କେଉଁ କଷ୍ଟ, କହ ବାପ ନନ୍ଦ ଚାଟ। ପ୍ରେମ କଲୁ, ପ୍ରେମରେ ଧୋକା ପାଏଲୁ। ଏ ପଡି ଅଛି କେଉଁ କଷ୍ଟ, କହ ବାପ ନନ୍ଦ ଚାଟ। ଆର୍ କାହାକେ କି ପ୍ରେମ କଲୁ, ପ୍ରେମରେ ଧୋକା ପାଏଲୁ। ହେ ଉପରେ ବୋଲେ କେଉଁ ଦୁଃଖେ ପଡ଼ିଛୁ, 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 ପଡ଼ିଛୁ ବା ପଡ଼ିଛୁ। କାଏଁ ହେଲା ଯେ କଳାକାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ଗୋ ଦୂତିକା ପଇଲେ ନନ୍ଦ ତନୁଜ, କି କାର୍ଯ୍ୟ ସୁମରିଲ ମତେ ଆଜ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଜାଣୁ ନାହିଁ କି? ରଙ୍ଗେ ରଙ୍ଗ ଅବତାର ଧରିକି ଗୋପଲ୍ଲୀ ଦୂରେ। ଆର କରି ନାହିଁ ରାସ ଆଜ ବର୍ଷ ଦୂତିକେ ଗୋ ସଜନୀ। ମତେ ଗୋପିଆ ଚିହ୍ନିରେ ନାହିଁ ଗୋ ଦୂତିକା। ହେ କି ସଜନୀ। ହେ କି କଳା କାନ ବାପ ଧନ। ଆଜି ତୁମକୁ ଗୁଟେ ମନର କଥାଟେ କହେବାର୍ ଡାକିଛେ। ଏ ମା, ତୁମର ମନର କଥା କହେବ, ହେଁ? ହୟ, ହୟ। କାଣା ଭାବିଛ କି? କାଁ ଅସୁବିଧା ହେଇଛେ ଗୋ ବା? ବାବୁରେ, ସେଇ ରୀତିକ ଏବଂ ଚୁମକି, ସେଇ ଶିଶୁପୁତ୍ରୀ ଏବଂ ଶିଶୁପୁତ୍ରଙ୍କୁ ରାଧା କୃଷ୍ଣ କୋଟି ପ୍ରମାଦ ଦେଇଥାନ୍ତ ଦେବା। ହରି ବୋଲ। ସେଇ ମାହେଶ୍ୱରୀ ଖଣ୍ଡ ଘରେ ରଖିଥାନ୍ତ ଦେବା। ହରି ବୋଲ। ତାଙ୍କ ଚରଣାବତରେ ପୁଷ୍ପ ବୃଷ୍ଟି କରନ୍ତ ଦେବା। ହରି ବୋଲ। ଏହିପରି ରାଧା କୃଷ୍ଣଙ୍କର ଚରଣାରବିନ୍ଦରେ ସଦା ସର୍ବଦା ମନ ଧରନ୍ତ ଦେବା। ହରି ବୋଲ। ସେଇ ଦିଦିମାନଙ୍କର ମନସ୍କାମନା ପୂର୍ଣ୍ଣ ହଳନ୍ତ ଦେବା। ହରି ବୋଲ। ଆଉ ଏକବାର। ହରି ହରି ବୋଲ। ଦୂତୀ ଗୋ, ଆଜି ମଝା ନଦୀ ଉପରେ ଭାସି ଯିବାର ଉପରେ ଆମେ ଅଛେ। ଇଏ ମା, ମା ପର ରାମଟିଙ୍ଗାଲୁ। ତତେ ଠିକ ହେଇଛେ, ତତେ ପାଏ। ହେଁ? ହଁ, ମତେ ପାଏ ଆର୍ ଇଟାକେ ଅଧା କେଜି। ହଏ, ଇଟା କାଁ ଭାଗ କରୁଛେ ଯେ ପାଏ ଆର୍ ଅଧା କେଜି କରୁଛେ? ହଏ ଗୋ, ତୋର ମା ବୁଆକେ କହେ ତୁ, ହଁ। ତୁଇ ଗଡୁ ପାଁ ଝିଟି ହେଇ ଦେ ତୁ ଶୀତ କାକର ଦିନ। ହେ, ମଝା ନଦୀକେ କାଁ କରି ଯାଉଛୁ ତୁଇ? ହଏ ଗୋ, ଆଏଁ? ଏ ଏରିଆ ମହୁଲ ହେଇଯାଇ କେନ ଶୀତ ହଉଛେ। ଆମର ଏରିଆରେ ଶୀତ ହଉଛେ। ସତ୍ କଥା ବା କହେଲ। ସଜନୀ। ୱେ, ୱେ। କାଁ ହେଇଛେ ଜାନିଛ? କେଣେ? ଏ ଆଜି ଦେଖୁ ଦେଖୁ ଦେଲି ଦେଖି। କାଁ ବଏଲ, କାଁ ବଏଲ? ଆଜି ଦେଖୁ ଦେଖୁ ଦେଲି ଦେଖି ରେ ଦୂତୀ। ଆର୍ ସୁନ୍ଦରୀ ଲାତି ମର୍ଦନ ରେ ପାଚଲା ଲେତି। ଏ ବା, ଲେତି କିଆ ବି କିଆ ଥିଲା? ଯମୁନା ଘାଟ ଥିଲା ହଳଦୀ ମାଖି। ଏ ମା। ଏ ମା ଗୋ, ଏ ମା ଗୋ, ଏ ମା ଗୋ। ଆଗା ମରନ ହରିଆ। ଦେଖିଆ। ତାକଛୁମ, ତାକଛୁମ କରି ଯାଉଥାନ ଗୋ। ଓ, ସେ ପାଞ୍ଜଲ ବଜାଟା ବି ଶୁନିଛେ। ପାଞ୍ଜଲ ବାଜୁଥା ଯେ। ସଜନୀ। ୱେ, ୱେ। ଯମୁନା ଘାଟ ଥିଲା ହଳଦୀ ମାଖି ଗୋ ଦୂତୀ, ମୁଇଁ ନାଇଁ ପାରଲି ଟାକି। ଏ ମା, ତୁଇ ବି ମାଖିଛେ ତୁ ଟିକେ। ଏ ଗୋ ମା ଗୋ ମା ଗୋ ବୁଆ। ସଜନୀ। ୱେ, ୱେ। ଆଜି ଆଛ। କାଣା ଗୋ ବା? ଆଜି ଦେଖୁ ଦେଖୁ ଦେଲି ଦେଖି। ଆଜି ଦେଖୁ ଦେଖୁ ଦେଲି ଦେଖି ଗୋ ଦୂତୀ। ହଏ, ହଏ। ସୁନ୍ଦରୀ ରାତି ମର୍ଦନ ଲେଗେ ଚାନ୍ଦି ରାତି। ଆମର ଶ୍ରୀୟା ଶିଶୁପୁତ୍ରୀଙ୍କୁ ରାଧାକୃଷ୍ଣ କୋଟି ପ୍ରମାଦ ଦେଇଥାନ୍ତ ନନ୍ଦ ଗୋପାଳ। ହରି ବୋଲ। ସେଇ ମା ସୁରେଶ୍ୱରୀ ମା ମାହେଶ୍ୱରୀ ଖଣ୍ଡ ଘରେ ରଖିଥାନ୍ତ ନନ୍ଦ ଗୋପାଳ। ହରି ବୋଲ। ଏହିପରି ମା ସୁରେଶ୍ୱରୀ ମା ମାହେଶ୍ୱରୀ ତାଙ୍କ ଚରଣାବତରେ ପୁଷ୍ପ ବୃଷ୍ଟି କରନ୍ତ ନନ୍ଦ ଗୋପାଳ। ହରି ବୋଲ। ସେଇ ମା ସରସ୍ୱତୀ ମା ବିଦ୍ୟାଦାତ୍ରୀ ବିଦ୍ୟା ବୁଦ୍ଧି ରାଘନନ୍ଦ ନନ୍ଦ ଗୋପାଳ। ହରି ହରି ବୋଲ। ଆର୍ ଚାନ୍ଦିନୀ ରାତି ଗୋ ଧନ ମଗର ସୁଦିରି ଲତି। ଯମୁନା ଘାଟ ଥିଲା ହଳଦୀ ମାଖି। ଯମୁନା ଘାଟ ଥିଲା ହଳଦୀ ମାଖି ଗୋ ଦୂତୀ। ନାଇଁ ହଳା ଟାକି ମର୍ଦନ ରେ ଦେଇଛେ ଦେଖି। ହଇ କି ସଜନୀ? ହଇ କି ବାପା? ଗୁରପା କେନ 100 100 ଝଡ଼ବାର କଥା, 50 50 ମାରୁଛନ୍ ଭାଗ କରି କରି। ନାଇଁ ଗୋ, ସକାଲୁ ଗଲା ବେଲକେ ଦେମି ଟଙ୍କା 500 ବଏଲେ ମତେ। ହେନ୍ତା କେଁ? ହେଲେ ଏ ଦେ ଭାଗ ମୋଟା କରି ଦେମି ବଏଲେ ଯେ ମୁଇଁ ଖସ୍ ବଏନି। ନା ଆଜ୍ଞା, ମତେ ସତଟା ବାକି କହେଲା ଟୁଣେ ଖାଲି। ଦେମି ଆଜ୍ଞା। ଦେବେ, ଦେବେ, ଦେବେ। ନାଇଁ ଖୁପୁଛେ ହୋ। କେନ୍ତା ଖୁପେଇ ନାଇଁ ପାରୁଛ? ଶ୍ରୁତି ଏବଂ ଚୁମ୍କିକୁ ରାଧାକୃଷ୍ଣ କୋଟି ପ୍ରଣାମ ଦେଇଥାନ୍ତୁ ନନ୍ଦବାର। ହରି ବୋଲ। ସେହି ମା ଶ୍ରୀ ମହେଶ୍ୱରୀ ଘଣ୍ଟ ଘରେ ରଖିଥାନ୍ତୁ ନନ୍ଦବାର। ହରି ବୋଲ। ଏହିପରି ମା ସରସ୍ୱତୀ ବିଦ୍ୟାଦାତ୍ରୀ ବିଦ୍ୟାପତି ରାଗ ନିଅନ୍ତୁ ନନ୍ଦବାର। ହରି ବୋଲ। ସଜନୀ, ଆଗୋ ଗୁଜି ମୁହେଁ ମାଖା ପାଉଡର, ଶାଢ଼ୀ ପିନ୍ଧେ ରଜ ପର। ଏ ବା, କେନ୍ତା କରି ପିନ୍ଧିଥିଲା ଶାଢ଼ୀ? କେନ୍ ଆଡ଼େ ଗଲେ ରେ ମରଣ ହରିଆ ପଲାଲା କାଁ? ପାତି ପୁତା ମାରିଦେଲୁ କାଁ? ଇ ପିଲା କେ ଶାଢ଼ୀ କେନ୍ତା କରି ପିନ୍ଧିଥିଲା ଜାଣିଛୁ? କେନ୍ତା କରି? ହେନ୍ତା କରି ଶାଢ଼ୀ ପିନ୍ଧସନ୍ କି ହେନ୍ତା କରି ଚାଲିଥିବା? ନାଇଁ ପରା, ହେନ୍ତା କରି ଶାଢ଼ୀ ପରା ପିନ୍ଧିଛି। ଦେଖି ଦେଖି କରି ମୁଇଁ ଖୁସ୍ ହେଇଗଲି। କାକା, ଦେଖଲା କଥାବାର୍ତ୍ତା କହୁଛେ। ଇ ତାର ପରା ବିପଦ ପଡ଼ିଛେ। ଇ ବିପଦ ପଡ଼ଲା ପରେ ରେ ନନି ପାଞ୍ଚ ଲୁକେ ହସବୁ। ମୁଇଁ କାର ଫେସ୍ କେ ନେଇ ଆଗୋ। ମୁଇଁ ହସୁଛି କାଗୋ? କାସେ କରୁଛୁ ଏଟା? ଉଡ଼ି ଘୁଷୁରି। ଆଗୋ ନନା, ହସୁଛି କି ନାଇଁ ଦେଖ, ତୁଇ ତ ଅଛୁ। ହାତୀ। ନି ହସି ଦେବୁ ରେ ନନି, ବିପଦ ପଡ଼ିଛେ। ସଜନୀ। ଘୋର। ହଁ ବା, ଅପମାନ ହେସି ରାତେ ରାତେ। ନି ଗୋ, ହେନ୍ତା ନି। କାଣା ସେ? ତାକର ଶାଢ଼ୀ ପିନ୍ଧାକେ ଦେଖିକିରି ଘୋର ଅପମାନ ବୁଲଛେ। ଆଗୋ ଗୁରି ମୁହେଁ ମାଖେ ପାଉଡର, ଶାଢ଼ୀ ପିନ୍ଧେ ଲର୍ଜ ପର, ଶାଢ଼ୀ ପିନ୍ଧେ ଲର୍ଜ ପର। ପାଦ ମାଖିଥିଲା ଲତା, ତେରା। ଆରେ କାଣା କହେମି ଗୋ, ଏନ୍ତା ଦିଶୁଥାଏ। ହେଥିର୍ ଲାଗି ତୋର ଜୀବନ ହାରବୁ କାଁ? ନାଇଁ ଗୋ, ସେ ଅଲତାକେ ଦେଖିକିରି ମତେ ହେନ୍ତା ଲାଗି ଯାଉଥାଏ। ଏ ବା, କେନ୍ତା ଦିଶୁଥାଏ? ଲାଲ ଦିଶୁଥାଏ। ଏ ମା ଗୋ, ଲାଲ ଦିଶୁଥାଏ। ଦୂତୀ ଗୋ, ଆଗୋ ପାଦେ ମାଖିଥିଲା ଅଲତା ଗୋ, କାଣା କମି ଏନ୍ତା ଦିଶୁଥାଏ ରେ, କାଣା କମି ଏନ୍ତା ଦିଶୁଥାଏ। ଋଷି ମୁନି ନେଇ ପାରନ୍ ଡାକି, ଋଷି ମୁନି ନେଇ ପାରନ୍ ଡାକି ଗୋ ଦୂତୀ। ଏଇ ଛାତି ରାତି। ହେ କି ସଜନୀ। ହେ କି ବାପା। ଆର୍ ଗୁଟେ କଥାଟେ ଭାବୁଥି। ବଡ଼ା ଲାଜ ଲାଗୁଥା ଗୋ। ନି, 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 ମତେ ନାଇଁ କହେବୁ, କହେବୁ କାହାକେ? ଆଗୋ ଗାଲେ ଥିଲା ରାଶି ଚିହ୍ନଟା, ଭାବୁଥିନି ଦେତି ଚୁମାଟେ ଏକା, ଭାବୁଥିନି ଦେତି ଚୁମାଟେ। ଏ, ଭାବୁଥିନି ଦେତି ଚୁମାଟେ, ହେତେ କେତେ ଦେଇଥିତୁ, ଆର୍ ମନି କେ ଆଇଥିତୁ। କାଁ କାଁ କରିଥିଲା ମତେ କହିଥିତୁ। ଏ ହେତେ ପଛେ ମାଗୋ, ମାଗୋ, ଇ ଆମର ଫେର୍ ଭାବନି। କାଣା? ଫେର୍ ଲୁଡ଼ି ଲୁଡ଼ା ଦେବେ ବୋଇଲେ, ଘୋର ଅପମାନ। ନାଇଁ ହେବାର୍ ଡାକି ଗୋ ଦୂତୀ ମୁଇଁ ଦେଇଛେ ଦେଖି। ଆରେ ଦୂତୀ ଗୋ ମୋର, ଶୁନ କଥାଟେ, ଶୁନ କଥାଟେ। ଏ ମା, କା କଥା? ଆଜି ଭାଲା ଦେଖିଦେଲି ହେ ରାଧା ମାଇକେ ଗୋ। ଆୟ, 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 ଆୟ। ଆଜି ଭାଲା ଦେଖିଦେଲି ହେ।